ତ ଆଜି ଆମେ OAVର କ୍ଲାସ୍ 6ର ମ୍ୟାଥମେଟିକ୍ସ ଯେନ୍ଟା ଅଛି, first chapter patterns in number mathematics, ସେଟା ଆମେ ଷ୍ଟାର୍ଟ କର୍ମା। ତ ଆମେ କିଛି ପହେଲା ଇଣ୍ଟ୍ରୋଡକ୍ସନର ଲାଗି କିଛି କହେବାର୍ ଲାଗି ଚାହୁଁଛେଁ, ଯେନ୍ଟା କି ଇଟା ପ୍ୟାଟର୍ନସ୍ in number new NCERTର ବୁକ୍ ଏ। ତମର ପାଖେ ବୁକ୍ ନାଇନ, କିନ୍ତୁ ମୁଇଁ PDF download କରିଛେଁ, ଯେନ୍ତି କି ଆମେ ପଢ଼ମା। ବାକି ଦେଖ, ଓଲ୍ଡ NCERT ଯେନ୍ଟା ଥିଲା, ବହୁତ ଇଜି ଥିଲା। ବାକି ଇହାନି 6 ଷ୍ଟାଣ୍ଡାର୍ଡର ଗୁଟେ ଷ୍ଟୁଡେଣ୍ଟର ଲାଗି ଯେନ୍ ନ୍ୟୁ ସିଲାବସ୍ ଅଛି, ତାର ନ୍ୟୁ ପ୍ୟାଟର୍ନର ଯେନ୍ ବୁକ୍ ଅଛି, ଗଣିତ ପ୍ରକାଶ ବୁକ୍‌ର ନାଁ ଏ, ତ ପ୍ୟାଟର୍ନସ୍ ଇନ୍ ଯେନ୍ ମ୍ୟାଥମେଟିକ୍ସ ଦେଇଛି, ବହୁତ ଡିଫିକଲ୍ଟ ୱେରେ ଦେଇଛି। ତାହାକେ ବୁଝବାର୍ ଲାଗି ଗୁଟେ ଟିଚରକେ ବି ଟିକେ ଟାଇମ୍ ଦରକାର ହେବା, ମତେ ବି ଟାଇମ୍ ଦରକାର ହେଇଛେ, ମୁଇଁ ବି ବହୁତ ସୋର୍ସନୁ ହେଲ୍ପ ନେଇଛେଁ। ତ ଇଟା ଟିକେ ଡିଫିକଲ୍ଟ ଅଛେ, ଯେହେତୁ ଆମେ ଦେଖମା ଗୁଟେ 6 ଷ୍ଟାଣ୍ଡାର୍ଡର ଛୁଆକେ ଦେଖମା, ତାର୍ ଲାଗି ବହୁତ ଡିଫିକଲ୍ଟ ଅଛେ ନୂଆ NCERT, new NCERT book. କିନ୍ତୁ ଓଲ୍ଡ NCERTକେ କମ୍ପେୟାର କରବ ବେଲେ ବହୁତ ଇଜି ଥିଲା ଓଲ୍ଡ NCERT। ସବୁ ଆରାମରେ ଥିଲା, ସବୁ ସମ୍ ମାନେ ଥିଲା, ମ୍ୟାଥମେଟିକ୍ସର ସବୁ ଫର୍ମୁଲା ଥିଲା, ମାନେ ଯେନ୍ତା ପଢ଼ସନ୍ ଗୁଟେ ଓଡ଼ିଆ ମିଡିୟମରେ ସବୁ ଇଜି ଲାଗୁଥିଲା। କିନ୍ତୁ ଇହାନି ଇଟା ବୁଝାବାର୍ ଲାଗି, ଗୁଟେ ଛୁଆ ବୁଝବାର୍ ଲାଗି ବହୁତ ମେହନତ କରବାର୍ କେ ପଡ଼ବା। ତ ମୁଇଁ ବି ତାହେଲେ ବହୁତ ମେହନତ କରିଛେଁ, ମୋର୍ ପାଖେ ତାର PDF ଅଛେ, ତ PDFରେ ଆମେ ଧୀରେ ଧୀରେ କରି ବୁଝମା, ପଢ଼ମା। ତ ଆମର ଫାର୍ଷ୍ଟ ଚାପ୍ଟର ଦେଇଛେ ପ୍ୟାଟର୍ନସ୍ ଇନ୍ ମ୍ୟାଥମେଟିକ୍ସ। ପ୍ୟାଟର୍ନସ୍ ବେଲେ କାଣା? ଇ ସବୁ ଜିନିଷ ବୁଝବାର୍ କେ ପଡ଼ବା। ଯେନ୍ ମାନେ କି ଓଡ଼ିଆ ମିଡିୟମନୁ ସିଧା 5 ଷ୍ଟାଣ୍ଡାର୍ଡ ଯାଏ ଓଡ଼ିଆ ପଢ଼ିଛ ଆଉ ସିଧା OAVରେ ଯାଉଛ, ସେମାନଙ୍କୁ ଟିକେ ହୁଏତ ବେଶୀ ଡିଫିକଲ୍ଟ ହେବା ସଡନ୍ ଇଂଲିଶକେ କ୍ୟାଚ୍ ଅପ୍ କରବାର୍ ଲାଗି। ବେଲେ ଆମେ ଓଡ଼ିଆ ମିଡିୟମ ବେଲେ କାଣା କରୁଥିସୁଁ, ଓଡ଼ିଆ ଇଂଲିଶକେ ଇମ୍ପୋର୍ଟାନ୍ସ ନାଇଁ ଦଉଁ, ଖାଲି ଓଡ଼ିଆ ଓଡ଼ିଆ ପଢ଼ି ଚାଲିଥିସୁଁ। ବେଲେ ଇଂଲିଶ ହେଲେ ଚଲେ ନାଇଁ ଚଲେ ହେନ୍ତା ପଢ଼ୁସୁଁ। ତ ଯେତେବେଲେ ଆମେ ଫାର୍ଷ୍ଟ ଇଂଲିଶ ମିଡିୟମ ନିକେ ପଲେଇ ଯାଏସୁଁ, ଯେନ୍ତା OAVରେ ଯେନ୍ ମାନେ ପେଇଛ, ଯାଉଛ ନ୍ୟୁଲି, ସେମାନଙ୍କୁ ଟିକେ ବହୁତ ଡିଫିକଲ୍ଟ ହେବା, ତ ଭଲସେ ପଢ଼ବ। ଆଉ ଯେନ୍ ମାନେ ଇଂଲିଶ ମିଡିୟମ ଅଲରେଡି ଥିଲ, ସେମାନଙ୍କୁ ମାନେ ୱାର୍ଡ ମାନେ ବୁଝବାର୍ ଲାଗି ହେତେ ଡିଫିକଲ୍ଟ ନାଇଁ ହୁଏ। କିନ୍ତୁ ମୁଇଁ ସବୁବେଲେ କହେମି କି ଇ ଯେନ୍ ନ୍ୟୁ NCERT book ଅଛେ, ବହୁତ ଡିଫିକଲ୍ଟ ଦେଇଛେ। ଏତ୍କି ଡିଫିକଲ୍ଟ କୋର୍ସ ନାଇଁ ଦେବାର କଥା, କିନ୍ତୁ ଦେଇ ଦେଇଛେ। ତ କାଁ କର୍ମା, ଦେଇଛେ ବେଲେ ପଢ଼ବାର୍ କେ ପଡ଼ବା। ତ ଆମେ ଏଟାକେ ଇଜି ୱେରେ ବୁଝମା ଆଉ ପଢ଼ମା। ତ ମୁଇଁ ମୋର୍ PDF ବାହାର କରୁଛେ, ମୋର୍ ପାଖେ ତ ବୁକ୍ ନାଇନ, ଠିକ୍ ଅଛେ, ଡାଉନଲୋଡ କରାହେଇଛେ PDF ମୋର୍ ପାଖେ। ତ ପ୍ୟାଟର୍ନସ୍ ଇନ୍ ମ୍ୟାଥମେଟିକ୍ସ ଦେଖ, ମୁଇଁ ଡାଉନଲୋଡ କରିଛେ। ତ ଏଇଟା ଆମେ ପଢ଼ମା। ପହେଲା ବୁଝମା ଆମେ ମ୍ୟାଥମେଟିକ୍ସ ବେଲେ କାଣା। ମ୍ୟାଥମେଟିକ୍ସ ବେଲେ କାଣା? ଗଣିତ, ମ୍ୟାଥ, ଠିକ୍ ଅଛେ। ଇଂରାଜୀରେ ଆମେ ତାହାକେ ମ୍ୟାଥମେଟିକ୍ସ ତ କହେସୁଁ। ତ ଦେଖ, ପ୍ୟାଟର୍ନସ୍, ମ୍ୟାଥମେଟିକ୍ସର ପ୍ୟାଟର୍ନ, କ୍ରମ। ପ୍ୟାଟର୍ନସ୍ ବେଲେ କାଣା ହଉଛି? କ୍ରମ। କ୍ରମ ମାନେ ଆମେ ବୁଝମା ପ୍ୟାଟର୍ନସ୍ ଇନ୍ ମ୍ୟାଥମେଟିକ୍ସର। ତ ଗଣିତ ଦେଖବ, ଡେଲି ଲାଇଫରେ ଆମର ଗଣିତର ୟୁଜ୍ କେନ୍ତା ହଉଛି, ପହେଲା ଆମେ ସେଟା ବୁଝମା। ଆମର ଯେନ୍ ଡେଲି ରୁଟିନ୍ ଅଛେ, ଡେଲି ଲାଇଫ ଅଛେ, ଆମେ ଗଣିତକେ କେନ୍ ପ୍ରକାରେ ୟୁଜ୍ କରୁଛୁ। ତ କେନ୍ କେନ୍ ୱେରେ ୟୁଜ୍ କରୁଛୁ ଆମେ? ଦେଖ, ସକାଲୁ ଉଠବ କି ସବୁ ଗଣିତ, ଗଣିତ ଏକା। ଜୀବନକେ ଯଦି ଭଲସେ ଭାବବ ତ ଆମର ଜୀବନ ଗଣିତରେ ଏକା ଚାଲୁଛେ, ଗଣିତରେ ଏକା ଶେଷ ହେଇଯାଉଛେ, ବୁଝଲ କି? ସବୁ ଗଣିତ ଏ, ମ୍ୟାଥମେଟିକ୍ସ ଏ। ସକାଲୁ ଉଠବ କି ଘଡ଼ି ଦେଖବ, କେତେ ବଜେ ଉଠୁଛ, ସେଟା ମ୍ୟାଥମେଟିକ୍ସ ହେଲା। ତାପରେ ଯିବ, କେତେ ମିନିଟ୍ ତୁମେ ଗାଧଲ, ବ୍ରଶ କଲ, କାଣା କଲ, ତାପରେ କେତେ ବଜେ ବ୍ରେକଫାଷ୍ଟ କଲ, କେତେ ବଜେ ସ୍କୁଲକେ ବାହାରଲ, ହେଲା, ସବୁ ଟାଇମିଂ ଏ। ତାପରେ ସ୍କୁଲର କେତେ ଘଣ୍ଟା ସ୍କୁଲରେ ପଢ଼ା ହଉଛେ, ଗୁଟେ ପିରିୟଡ କେତେ ମିନିଟ୍ ପଢ଼ା ହଉଛେ, ସବୁ ମ୍ୟାଥମେଟିକ୍ସ ଏ। ତାର ମାନେ ଘରେ ଯେତେବେଲେ ଆମେ କୁକିଂ କରୁଛୁଁ, କୁକିଂ କରବାର୍ ଲାଗି ବି ମେଜରମେଣ୍ଟର ୟୁଜ୍ ହଉଛେ, ସେଟା ହଉଛେ ମ୍ୟାଥମେଟିକ୍ସ। ତୁମେ ସକାଲୁ ତାପରେ ଧର ଉଠଲ, ବ୍ରଶ କରବାର୍ ଲାଗି ଯାଉଛ, ତୁମର ଟୁଥପେଷ୍ଟ ସରିଯାଇଛେ, ଘିନି ଯିବ, ପଇସା ଦଉଛ, ସେଟା ମ୍ୟାଥମେଟିକ୍ସ ହଉଛେ। ଦୁକାନ ଯାଉଛ, ତ ମ୍ୟାଥମେଟିକ୍ସର ୟୁଜ୍ ଆମର ହଉଛେ ଲାଇଫରେ। ତାପରେ ଆମେ ଘିନି ବିକି ଗଲେ ସବୁରେ ଆମର ତାର ମ୍ୟାଥମେଟିକ୍ସର ୟୁଜ୍ ଏକା ହଉଛେ। ତ ବେଶୀ ଡେରି ନାଇଁ କରୁ, ମୁଇଁ ସିଧା ବାହାର କରୁଛେ। ତ କାଣା ଅଛେ ଇଟା ବୁଝମା। Mathematics is in large part the search for patterns and for the explanation as to why those patterns exist. Mathematics କାଣା ହଉଛେ? ପ୍ୟାଟର୍ନସ୍ ଏ। ଆଗକେ ପଢ଼ମା। Such patterns indeed exist all around us. In nature, ପ୍ରକୃତିରେ ଆମର ମ୍ୟାଥମେଟିକ୍ସ ଲୁଚି ରହିଛେ। In our home, school, ହେଲା, and in the motion of the sun. ସନ୍‌ର ମୋସନରେ ବି ଆମର କାଣା ଅଛେ? ମ୍ୟାଥମେଟିକ୍ସ, ପ୍ୟାଟର୍ନସ୍ ଅଛେ। ତାର ମାନେ ପ୍ୟାଟର୍ନସ୍‌କେ ଇଟା ବୁଝୁଛୁ ଆମେ। ମୁନ୍‌ର ପ୍ୟାଟର୍ନସ୍ ହେଲା, ଷ୍ଟାର, ତାପରେ they occur in everything that we do and see, from shopping and cooking to throwing a ball and playing games. ହେଲା, ପ୍ୟାଟର୍ନସ୍ ମିନ୍ କାଣା? କ୍ରମ। ଗୁଟେ କ୍ରମ କେନ୍ତା କରି ଆମେ ଶୋ କରୁଛୁଁ। ତାହେଲେ କେନୁ ଆମେ କ୍ରମ ଦେଖ, ଘରେ ବି ଆମର କ୍ରମଟେ ହଉଛେ ନେଚର। ନେଚରର କାଣା ଦେଖ, ଦିନ ସକାଳ ହଉଛେ, ରାଏତ ହଉଛେ, ଗୁଟେ କ୍ରମ ହଉଛେ। ପହେଲା ସକାଳ ହେସି, ସୂର୍ଯ୍ୟ ଉଦୟ ହେସି, ତାପରେ ବେଲା ହେସି, ତାପରେ ସନ୍ଧ୍ୟା ହଉଛେ, ତାପରେ ରାଏତ ହଉଛେ, ଫେର୍ କେବେ କେବେ ଶୁଇ ନଉଛୁ, ଫେର୍ ସକାଳ ହେଇଯାଉଛେ, ଫେର୍ ଉଠୁଛ, ଫେର୍ ସୂର୍ଯ୍ୟ ଉଦୟ ହଉଛନ୍, ଫେର୍ ଅସ୍ତ ହଉଛନ୍। ସେ ସୂର୍ଯ୍ୟ ଦିନରେ ହେବାର ପ୍ୟାଟର୍ନ ଭିତରେ ଆମର ବି ପ୍ୟାଟର୍ନ ଗୁଟେ ବନୁଛେ କି ନି, ଆମର ଗୁଟେ କ୍ରମ ବନୁଛେ କି ନି? ଆମେ ବି ଉଠୁଛୁଁ, ଆମର ଦିନଚର୍ଯ୍ୟା ଆମେ କରୁଛୁଁ, ତାପରେ ଆମର ଯେନ୍ ଯେନ୍ କାମ ଅଛେ, କାମରେ ଲାଗି ଯାଉଛୁଁ, ଫେର୍ ରାତ୍ ହେଲେ ଫେର୍ ଖାଇ ପିଇ କରି ଫେର୍ ସ୍ଲିପିଂ ମୋଡ୍ ନିକେ ପଲେଇ ଆଉଛୁଁ। ତ ସେଟା ଗୁଟେ ପ୍ୟାଟର୍ନ ହଉଛେ, ନେଚରରେ ପ୍ୟାଟର୍ନ ଅଛେ। ଆମର ଘରେ ସ୍କୁଲର ଗୁଟେ ପ୍ୟାଟର୍ନ ଅଛେ। ସ୍କୁଲର କେନ୍ତା ପ୍ୟାଟର୍ନ ଅଛେ ଦେଖ, ସ୍କୁଲର ଟାଇମ୍ ଅଛେ, ଆମେ 10 ବଜେ ପଢ଼ି ଯାଉଛୁଁ, ଓଡ଼ିଆ ମିଡିୟମ, 10 ବଜେ ପଢ଼ି ଯାଉଛୁଁ, 4 ବଜେ ଘରକେ ଆଉଛୁଁ। ଇଂଲିଶ ବାଲେ ସକାଲୁ ଯାଏସନ୍, 8 ବଜେ ଯାଉନ୍ କି ଯେତେ ବଜେ ଯାଉନ୍, 1:30, 2 ବଜେ ପଲେଇ ଆଉଛନ୍। ତ ଗୁଟେ ପ୍ୟାଟର୍ନ ଅଛେ କି ନି? ସବୁବେଲେ ତ ଯେତେବେଲେ କି 8 ବଜେ କି 9 ବଜେ କି 10 ବଜେ ହେନ୍ତା ଆମେ ସ୍କୁଲକେ ପହଞ୍ଚିସୁଁ କେଁ? ସ୍କୁଲ ଯିବାର ଟାଇମ୍ ଅଛେ ଆମର, 10 ଭିତରେ ଯିବ, 9:30, 10 ଭିତରେ ଆମେ ପହଞ୍ଚୁଛୁଁ। ସ୍କୁଲନୁ ସମସ୍ତଙ୍କୁ ଏକା ସାଙ୍ଗେ ଛୁଟି ଦିଆଯାଉଛି, 4 ବଜେ ଆମେ ଘରକେ ଫିରୁଛୁଁ। ତ ଗୁଟେ ପ୍ୟାଟର୍ନ ଅଛେ କି ନି? ଏତ୍କି ଘଣ୍ଟା ପଢ଼ା ହଉଛେ, ଫେର୍ ଘରକେ ଆଇଲ, ଘରର ତୁମେ ଟାସ୍କ କରୁଛ, ଟ୍ୟୁସନ ଯାଉଛ, ଏଇଟା ସବୁ କାଣା ହଉଛେ? ଆମର ପ୍ୟାଟର୍ନ ହଉଛେ। ତାପରେ ଆମେ ସପିଂ କରି ଯାଉଛୁଁ, କୁକିଂ, ରନ୍ଧାବଢ଼ାର ବି ପ୍ୟାଟର୍ନ ଅଛେ। ଦେଖ, ସବୁଥି ପ୍ୟାଟର୍ନ ଅଛେ। କୁକିଂ କରବ କାଣା? ପହେଲା ଜାଁତଣା ପାରଲ ସନ୍ଧା ରାନ୍ଧି ବାଢ଼ି ନେବ କେଁ? ଭାତ ରାନ୍ଧୁଛ, ପହେଲା ପେନ୍ ବସାବ, ଚଉଲ କି ନେଇ, ପହେଲା ଚଉଲ ଦେଇ ନେବ, ଚଉଲକେ ପୁଡ଼େଇ ନେବ, ପେନ୍ ଦେବ, ହେନ୍ତା ହେସି କେଁ? ଦେଲ୍ ରାନ୍ଧୁଛ ତ ଦେଲ୍ ନେ ଦେଇଥିବ ସେଥି, ଦେଲ୍ ଦେବ, ନୁନ୍ ଦେବ, ସବୁ। ତରକାରୀଟି ରାନ୍ଧୁଛ, କେନ୍ତା କରି ରାନ୍ଧବ? ହେଲା, ସବୁ ମସଲା ମସଲି ତାର ଅନୁସାରେ ଦେବ, ପ୍ୟାଟର୍ନରେ। ପହେଲା ନି, ପହେଲା ମସଲାକେ ଭାଜି ନେବ କେଁ? ବେଲେ ପହେଲା ମସଲା ମସଲି ଦେଇ ନେବ, ସିଝେଇ ନେବ, ଯେନ୍ତା କରି ତ ନାଇଁ ରାନ୍ଧବାର୍ ନି, ପ୍ୟାଟର୍ନରେ ରାନ୍ଧୁଛୁ କି କେତେବେଲେ କେନ୍ଟା ଦେଲେ କାଣା ହଉଛି, ହେଲା। ତ ସବୁରେ ପ୍ୟାଟର୍ନ ଅଛି ତାର୍ ମାନେ। ଯେନ୍ତା କି to throwing a ball and playing games, ହେଲା, ପ୍ୟାଟର୍ନ। ଭଲିବଲ ଖେଲୁଛ କିମ୍ବା ତମେ କ୍ରିକେଟ ଖେଲୁଛ, ତ କ୍ରିକେଟ ଯେତେବେଲେ ଖେଲୁଛ, ପ୍ୟାଟର୍ନରେ ଖେଲୁଛ। କେନ୍ତା? ଜଣେ ବଲ୍ ଫିଙ୍ଗଲେ ତ ବ୍ୟାଟିଂ କରବ, ବଲ୍ ନାଇଁ ଫିଙ୍ଗଲେ କେନ୍ତା ବ୍ୟାଟିଂ କରବ? ସେଟା ଗୁଟେ ପ୍ୟାଟର୍ନ ହେଲା। ପହେଲା ବଲ୍ ଫିକା ଯାଏସି, ତାପରେ ବ୍ୟାଟିଂ କରାଯାଏସି, ତାପରେ ଦୌଡ଼ା ଯାଏସି, ହେଲା। ତ ଏଇଟା ହଉଛି ଗୁଟେ ପ୍ୟାଟର୍ନ, ହେଲା। ଟେକ୍ନୋଲୋଜି ଅଣ୍ଡରଷ୍ଟାଣ୍ଡିଂ, ଆମର ଟେକ୍ନୋଲୋଜି, ଦେନ୍ ଆମେ ଲଞ୍ଚ କରୁଛୁ ଆମର ସ୍ୟାଟେଲାଇଟ ମାନେ, ହେଲା। ବହୁତଟି ଜିନିଷ ଅଛି ପ୍ୟାଟର୍ନରେ ଆମେ ବୁଝବା ବେଲେ। ଦେଖ, the search for patterns and their explanation can be a fun and creative endeavor. It is for this reason that mathematicians think of mathematics both as an art and science. ଏଥିର୍ ଲାଗି ବୋଲି ମ୍ୟାଥମେଟିସିଆନ ମାନେ ମ୍ୟାଥମେଟିକ୍ସକେ ଆର୍ଟସ ବି କହିଛନ୍ ଆଉ ସାଇନ୍ସ ବି କହିଛନ୍, ହେଲା। This year we hope that we will get a chance to see the creativity and artistry involved in discovering and understanding mathematical pattern. ଆମେ mathematical pattern ମାନେ understand କର୍ମା, ହେଲା। It is important to keep in mind that mathematics aims to not just find out what patterns exist. ଖାଲି ପ୍ୟାଟର୍ନସ୍ କାଣା କହୁଛେ ସେଟାକେ ଫାଇଣ୍ଡ ଆଉଟ୍ କରବାଟା ମ୍ୟାଥମେଟିକ୍ସ ନାଇଁସି, but also the explanation, ତାହାକେ ବିସ୍ତାରିତ ରୂପରେ ବୁଝବାରଟା, for why they exist, କାଁ କରି ପ୍ୟାଟର୍ନ ହେଲା ସେଟାକେ ବୁଝବାରଟା ହଉଛେ ଆମର ମ୍ୟାଥମେଟିକ୍ସ, ହେଲା। ତ ବେଶୀ କରି ଏଥି ଥିଓରିଟିକାଲ ପ୍ରୋବ୍ଲେମ ମାନେ ଅଛେ, ଏନ୍ତା ନାଇଁ କି ଖାଲି ସମ୍ ମାନେ କରବ, ଆଡ୍ କଲ, ସବଟ୍ରାକ୍ଟ କଲ, ଏନ୍ତା ଜିନିଷ ବିଲକୁଲ ବି ନାଇଁ ପ। ଏଥି ଖାଲି ଥିଓରିଟିକାଲ ଟାଇପର ଅଛେ, ପଢ଼ମା ଆମେ। Such explanation can often then be used in applications well beyond the context in which they were discovered, which can then help to propel humanity forward. ତ ଇ ପ୍ୟାଟର୍ନ, ଇ ମ୍ୟାଥମେଟିକ୍ସର ପ୍ରୋପେଲ ବେଲେ କାଣା? ଆମର ହ୍ୟୁମାନିଟି, ଆମର ଯେନ୍ ପ୍ରୋପେଲ ଆଗକେ ବଢ଼ବାର୍ ଲାଗି ଆମର ସାହାଯ୍ୟ କରୁଛେ ତାର ମାନେ ମନୁଷ୍ୟ, ବୁଝିଲ? ଫର ଏକ୍ସାମ୍ପଲ ଦେଖ, the understanding of patterns in the motion of star. ପ୍ୟାଟର୍ନସ୍ କେନ ହଉଛେ? ଷ୍ଟାର ମାନଙ୍କର ମୋସନରେ ହଉଛେ। ମୋସନ ମାନେ କାଣା? ଯେନ୍ ଗତି କରୁଛନ୍ ଷ୍ଟାର, ପ୍ଲାନେଟ୍ସ, ଗ୍ରହ ମାନଙ୍କର ମୋସନ, ଗତି କରବାରଟା, and their satellite led humankind to develop the theory of gravitation. Gravitation ମାନେ ଜାନିଛ ତ, ଫୋର୍ସ, ଗୁଟେ ମାଧ୍ୟାକର୍ଷଣ ଶକ୍ତି, allowing us to launch our own satellite and send rocket to the moon and Mars. ଆମେ ସ୍ୟାଟେଲାଇଟ ଯେନ୍ ଲଞ୍ଚ କରୁଛୁଁ, ରକେଟ କେନ୍‌କେ, ମୁନ୍ ନିକେ କି ମାର୍ସ ନିକେ, ଏନ୍ତା ସାଧାରଣ ହିସାବେ ତ ଯା ପଠେଇ ନାଇଁ ନେବାନି ଯା ବୋଲି କରି, ସେଥି ବି କାଲକୁଲେସନ ଲାଗୁଛେ, ପ୍ୟାଟର୍ନସ୍ ଲାଗୁଛେ, ପହେଲା କାଣା କରାଯିବା, ସେକେଣ୍ଡ ଷ୍ଟେପ୍ କାଣା କରାଯିବା, ପ୍ୟାଟର୍ନସର ୟୁଜ୍ ହଉଛେ କି ନି? ମ୍ୟାଥମେଟିକ୍ସ ବି ୟୁଜ୍ ହଉଛେ ସେନୁ। ଦେନ୍ ଆମର କାଣା କହିଛେ, similarly, understanding patterns in genomes has helped in diagnosis and curing disease. ଜିନୋମ୍ସ ବେଲେ କାଣା ହଉଛେ? ଜିନ୍ସ, ଯେନ୍ ହ୍ୟୁମାନ୍ ଜୀବ ମାନଙ୍କର ନୁ ଆମେ ଯେନ୍ ଜିନ୍ସ ପାଏସୁଁ, ଜିନ୍, DNA। DNA ବେଲେ ତ ବୁଝବନି ସାଇନ୍ସର, DNA ଯେନ୍ ଜିନ୍ ଆମେ ପାଉଛୁଁ, DNA ଭିତରେ ଯେନ୍ ଥିସି, ତ ସେଟାକେ ଆମେ ଦେଖିକରି କ୍ୟୁରିଂ ଡିଜିଜ୍ ବେଲେ କାଣା, ରୋଗ ମାନକୁ ବି କାଲକୁଲେଟ କରାଯାଇ ପାରୁଛେ, କେନ୍ତା କରି ଡିଜିଜ୍ ମାନଙ୍କନୁ ଭଲ୍ ହେମା। ଏମଙ୍ଗ ଥାଉଜେଣ୍ଡ ଅଫ ଅଦର୍ସ, ଏନ୍ତା ବହୁତ ଗୁଡ଼ିଏ ଏକ୍ସାମ୍ପଲ ଅଛେ କି ଆମେ ମ୍ୟାଥମେଟିକ୍ସର ପ୍ୟାଟର୍ନ ଜାନମା ଆଉ ପ୍ୟାଟର୍ନସକେ ବୁଝମା। ତ ଇନୁ ଆମର ଫିଗର ଇଟ୍ ଆଉଟ୍ ଅଛେ। Can you think of other examples where mathematics helps us in our everyday life? ତ ଆମେ ଆଉ କିଛି ଏକ୍ସାମ୍ପଲ, ଯେନ୍ତା କି ତୁମେ ନେଇ ପାରବ ସପିଂ, କୁକିଂ, ଟ୍ରାଭେଲିଂ, ହେଲା, ତାପରେ ଆଉ କାଣା କାଣା ଯିବା, ସ୍ପୋର୍ଟସରେ ଯିବା, ହେଲା, ଟେକ୍ନୋଲୋଜିରେ ଯିବା, ସାଇଣ୍ଟିଫିକରେ ବି ଆମେ କାଣା କରୁଛୁଁ, ଯେନ୍ତା ଏକ୍ସପେରିମେଣ୍ଟ ମାନେ କରୁଛୁଁ, ସେଥି ବି ଆମର ମ୍ୟାଥମେଟିକ୍ସ ଲାଗୁଛେ, ଠିକ୍ ଅଛେ। ତ ଏଇଟା ହେନ୍ତା ବୁଝି, can you think? ଦେଖ, ସବୁ ଥିଓରିଟିକାଲ ଅନୁସାରେ ଆମକୁ ଦିଆହେଇଛେ କ୍ୱେଶ୍ଚନ, ତ ଆନ୍ସର ବି ଆମେ ଥିଓରି ନୁ ବହୁତ ଲେଖା ପଡ଼ବା। ତ ଯେନ୍ ମାନେ ବି ଯାଉଛ ଓଡ଼ିଆ ନୁ ଇଂଲିଶ ମିଡିୟମ ନିକେ, ସେମାନଙ୍କୁ ଭଲ ଭାବେ ମୁଇଁ କହବାର୍ ଲାଗି ଚାହୁଁଛେ କି ବହୁତ ବହୁତ ମେହନତ କରବାର୍ କେ ପଡ଼ବା, ନାଇଁ ତ କିଛି ବୁଝି ଏକା ନାଇଁ ହୁଏ, ସବୁ ବାଉଁଶର ପଲେଇବା, ମୁଡ଼ ଉପରୁ ପଲେଇବା, ହେଲା। ତ ବୁଝବାର୍ ଲାଗି ଚେଷ୍ଟା କରବ, ମୁଇଁ ଯେତେ ପାରମି ମୋର୍ ଦ୍ୱାରା, ମୁଇଁ ନାଇଁ କହବାର୍ ଯେ ମୁଇଁ ପୁରା ଇଟା, ମୁଇଁ ବହୁତ ଦିନ ପଢ଼ିଛେଁ, ତାପରେ ଯାଇ ବୁଝିଛେଁ। ମୁଇଁ ବହୁତ ହେଲ୍ପ ନେଇଛେଁ ଗୁଗୁଲର, ୟୁଟ୍ୟୁବର, ତାପରେ ପଢ଼ଉଛେଁ, ମୁଇଁ ବି ବୁଝାବାର୍ ଲାଗି ଚେଷ୍ଟା କରୁଛେଁ ସମ୍ବଲପୁରୀରେ, ଠିକ୍ ଅଛେ। ତ ଇଟା କାଁ ହଉଛେ ଦେଖ, ଫିଗର ଇଟ୍ ଆଉଟ୍ ବେଲେ ଇଟା ହଉଛେ ତାର କ୍ୱେଶ୍ଚନ। ଏନ୍ତା ନାଇଁ କି ଏକ୍ସରସାଇଜ 1, ଏକ୍ସରସାଇଜ 2, ଏନ୍ତା ଇନୁ ବିଲକୁଲ ବି ନାଇଁ ଦିଆହେଇ। ଫିଗର ଇଟ୍ ଆଉଟ୍ ବୋଲବା, ତୁମେ ତାର ଫିଗର ଆଉଟ୍ କରବ, ହେଲା, ବେଲେ ତାର ଆନ୍ସର ଲେଖବ, ଠିକ୍ ଅଛେ। ତ ଇନୁ ଆମେ କେଁ କେଁ ଥି ହେଲ୍ପ କରସି? ସପିଂ, କୁକିଂ, ଟ୍ରାଭେଲିଂ, ହେଲା। ଫାର୍ଷ୍ଟ ନମ୍ବର କେଁ କେଁ ଥି ହେଲ୍ପ କରସି ଆମର? ସପିଂରେ ହେଲ୍ପ କରସି ମ୍ୟାଥମେଟିକ୍ସ, କୁକିଂରେ, ଟ୍ରାଭେଲିଂ, ସ୍ପୋର୍ଟସ, ତାପରେ ଓ କେନ୍ତି ସ୍ୟାଟେଲାଇଟ ଲଞ୍ଚ କରବାର୍ ଲାଗି, ହେଲା। ଆଉ କେଁ କେଁ ଥି ହେସି, ଏଟସେଟ୍ରା, ବହୁତଟେ ଜିନିଷ ଥି ହେସି, ହେଲା, ଆମର ଡେଲି ଲାଇଫରେ, ହେଲା। ଡେମୋକ୍ରେସି, ଯେନ୍ତା କି ଆମର ବଜେଟ ଯେନ୍ ବନସି, ବ୍ୟାଙ୍କିଂ ହେବା, ବ୍ୟାଙ୍କିଂ ହେଇପାରବା ଆମର, ବ୍ୟାଙ୍କିଂ ହେବା, ବଜେଟ ଯେନ୍ ବନୁଛେ, ବ୍ୟାଙ୍କିଂ ସିଷ୍ଟମ ହେବା, ବଜେଟିଂ ହେବା, ଆମର ଯେନ୍ ବଜେଟ ବନୁଛେ, ଆମର ସମ୍ବିଧାନରେ ପାର୍ଲାମେଣ୍ଟରେ ଯେନ୍ ବଜେଟ ପେଶ କରସନ୍ କି ଏତେ ଖର୍ଚ୍ଚା, ଇନୁ ଏତେ ଖର୍ଚ୍ଚା, ସେଟା କେନ୍ତା କରି ହଉଛେ? କାଲକୁଲେସନ ଦ୍ୱାରା ହଉଛେ। ସେଟା କାଣା ଆମର ମ୍ୟାଥମେଟିକ୍ସ ହେ, ସେନୁ ୟୁଜ ହଉଛେ ଆମର ଇକୋନୋମିର ଲାଗି, ଆମର ଆର୍ଥିକ ସ୍ଥିତିକେ ଆମେ ଡେଭଲପ କରବାର ଲାଗି ଆମକୁ ମ୍ୟାଥମେଟିକ୍ସର ୟୁଜ ହଉଛେ ସେ କାଲକୁଲେସନ ମାନଙ୍କର ଜରିଆରେ, ହେଲା। ତ ବହୁତ ଜାଗାରେ ଆମେ କାଣା କରସୁଁ? ମ୍ୟାଥମେଟିକ୍ସର ୟୁଜ କରସୁଁ। ତ ଏଇଟା ଆମର ଫାର୍ଷ୍ଟ କ୍ୱେଶ୍ଚନର ଆନ୍ସର ହେ। ଏତ୍କିରେ ଦେଖ, ଇଟା ଏତ୍କିରେ ପଢ଼ବାର୍ କେ ପଡ଼ବା ପୁରା, ହେଲା। ଫାର୍ଷ୍ଟ କ୍ୱେଶ୍ଚନର ଆନ୍ସର ଦେଖ, କାଣା କହିଥିଲି ମୁଇଁ? ସପିଂ, କୁକିଂ, ଟ୍ରାଭେଲ ହଉଛେ, ସ୍ପୋର୍ଟସ ହଉଛେ, ବ୍ୟାଙ୍କିଂରେ ଆମେ ଏଇ ଜାଗାରେ କେନ୍ ମ୍ୟାଥମେଟିକ୍ସ ମାନେ ଆମେ କେନ୍ ଜାଗାରେ ୟୁଜ କରୁଛୁ, ତାର ମାନେ ମ୍ୟାଥ ସବୁ ଜାଗାରେ ୟୁଜ କରୁଛୁ। ଦେଖ, ପହଲା ହଉଛେ ସପିଂ କରି ଯାଉଛୁ, ଆମେ କିଛି ଜିନିଷ କିଣି ଯାଉଛୁ, ତ ସେ ଜାଗାରେ ଆମେ ମ୍ୟାଥମେଟିକ୍ସର ୟୁଜ କରୁଛୁ। ଯେନ୍ତା କି mathematics is used to compare price, price ମାନକୁ ତୁଳନା କରବାର୍ ଥି ମ୍ୟାଥମେଟିକ୍ସ ୟୁଜ ହଉଛେ। ପ୍ରାଇସ୍ ବେଲେ କାଣା? ତାର ମୂଲ୍ୟ of different items, different different ଆଇଟମ୍ସର ଫାଇଣ୍ଡିଂ ଆକ୍ଚୁଆଲ ପ୍ରାଇସ୍ ଆଫ୍ଟର ଡିସକାଉଣ୍ଟ ପରେ ଆକ୍ଚୁଆଲ ତାର କେତେ ରେଟ୍ ଅଛି ଆମେ ଜାନବା। ଡିସକାଉଣ୍ଟ ପଡ଼ସି କି ନି ଆମକୁ, ତ କେତେ ଆକ୍ଚୁଆଲ ରେଟ୍ କେତେ ପଡ଼ଲା, ସେଟା କାଲକୁଲେଟ କରବାର୍ ଲାଗି ଆମକୁ ମ୍ୟାଥମେଟିକ୍ସ ଦରକାର। Adding prices of different items to get the total cost. ତାପରେ ଆଡ୍ କରବାରଟା, ଯଦି ଆମେ ବହୁତଟେ ସାମାନ ଘିନିଛୁ, ଧର ବହୁତଟେ ଜିନିଷ ଘିନିଛ, ସପିଂ କରିଗଲ, ତ ସବୁର ଯେତେବେଲେ ବିଲ୍ ଆମେ ପେ କରି ଯାଉଛୁ, ଆମକୁ କାଣା ସବୁ ଜିନିଷ ଆଡ୍ କରି କରି ତ ଆମକୁ ଗୁଟେ ଟୋଟାଲ କଷ୍ଟ ଗୁଟେ ବତାଲେ ତ ଆମେ ତାହାକେ ବିଲ୍ ପେ ମାନେ ପେମେଣ୍ଟ କରମା। ତ ସବୁରେ କାଣା ଲାଗୁଛି? ଯୋଉ ସପିଂରେ ଆମର ମ୍ୟାଥମେଟିକ୍ସ ଲାଗଲା, ବୁଝି ହଉଛି ତ? କାଣା ହଉଛି, ସବୁ ଆମର ପ୍ରାଇସ୍ ମାନକୁ କାଣା କରାହେଇସି? ବହୁତଟେ ଜିନିଷ ଘିନଲ, ଧର ତୁମେ ଘିନି ଯାଇଛ, ଗୁଟେ ସପିଂ ମଲ୍ ନିକେ ଯାଇଛ, ତ ସେନୁ ଗୁଟେ କୁର୍ତ୍ତି ଘିନଲ, ଗାଉନ କୁର୍ତ୍ତି ଘିନଲ, ଉନ୍ନି ଗୁଟେ ଘିନଲ, କିଛି ବି ଜିନିଷ ଘିନଲ, ପେଣ୍ଟିଟେ ଘିନଲ, ତ ଏଇ ସବୁ ଜିନିଷର ଅଲଗା ଅଲଗା ପ୍ରାଇସ୍ ହେବା। ତ ସବୁ ପ୍ରାଇସ୍‌କେ କାଣା ଗୁଟେର ପ୍ରାଇସ୍ ଦେଇକରି ପଲେଇ ଆଇବ କେଁ? ସବୁର ପ୍ରାଇସ୍‌କେ ଆଡ୍ କରାହେସି, ଟୋଟାଲ କେତେ ଅଛି। ତ ସେ ଆଡ୍ ଯେନ୍ କରସୁ ସେଟା କାଣା? ମ୍ୟାଥମେଟିକ୍ସ ହେ, କାଲକୁଲେସନ ହେ, କାଲକୁଲେଟ କରସୁ, ମ୍ୟାଥମେଟିକ୍ସ ହେ କି ନି? ତ ଆଡ୍ କଲୁ। ତାପରେ କୁକିଂ, ଯେତେବେଲେ ଆମେ ରାନ୍ଧୁଛୁ, math help us measure and proportion ingredients for recipe. Ingredients ଦେଖୁଥିବ, ୟୁଟ୍ୟୁବରେ ଇନଗ୍ରେଡିଏଣ୍ଟସ୍ ଲେଖା ହେଇଥିସି, ରେସିପି ମାରୁଛ, ଏବେ ସବେ ୟୁଟ୍ୟୁବ ଦେଖି ଦେଖି ତ ଶିଖୁଛୁ ରାନ୍ଧବାରଟା। ତ କେନ୍ଟା କେତେ ମାତ୍ରାରେ ଦରକାର ଇନଗ୍ରେଡିଏଣ୍ଟସ୍, ହେଲା, ମେଜରମେଣ୍ଟ ତ ଦରକାର ନି, ଯାହା ପାରି ତାହା ତ ଆମେ ନାଇଁ ଲଗେଇ ନଉ ନି। ହେନ୍ତା ଯଦି ଦେଇ ବସମା ବେଲେ ତ ଆମର ସବୁ ସ୍ୱାଦହୀନ ହେଇଯିବା, ଯାହା ପାରି ତାହା ମିଶେଇ ନେମା ବେଲେ। ତ ସବୁ କୁକିଂର ଲାଗି ବି ଆମକୁ କାଣା ଠିକ୍ ମେଜରମେଣ୍ଟ ଦରକାର। ହେଁ, ତୁମେ ତରକାରୀ ଚାରିଟା ଅଣ୍ଡାର ତରକାରୀ ରାନ୍ଧୁଛ ଆଉ ପାଞ୍ଚ କଂସା ପାଏନ୍ ଦେଇଦେବ ସେଠି, ସେଟା ଭଲ୍ ଲାଗ୍ବା କେଁ? ହେଁ, ନୁନ୍ ଦେବ ଚାମଚେ, ସେଟା ଭଲ୍ ଲାଗ୍ବା କେଁ? ନାଇଁ ଲାଗେ। ମେଜରମେଣ୍ଟ ତ ସବୁ ଦରକାର ହେ, ହେଁ। ତ math help us measure and proportion ingredient for recipe. ଯେନ୍ ବି ରେସିପି ବନଉଛୁ, ଆମକୁ ଇନଗ୍ରେଡିଏଣ୍ଟସ୍ ମାନଙ୍କର ମେଜରମେଣ୍ଟ ବହୁତ ବହୁତ ଇମ୍ପୋର୍ଟାଣ୍ଟ ହେ। ଠିକ୍ ଅଛେ? ମେଜରମେଣ୍ଟ ଅନୁସାରେ ଏକା ଇନଗ୍ରେଡିଏଣ୍ଟ ଦେବାର କଥା। ଏନ୍ତା ନାଇଁ କି କେନ୍ଟା ଜହ କେନ୍ଟା କମ୍, ଏନ୍ତା ତୁମେ ତରକାରୀ ରାନ୍ଧୁଛ ଯେ ପୁରା ଡୋବେ ନୁନ୍ ଆମେ ଥୁଡ଼େ ନ ରୁକି ନେମା, ଭଲ୍ ଲାଗ୍ବା କେଁ? ସେଟା ନାଇଁ ଭଲ୍ ଲାଗେ। ମିର୍ଚା ଦଉଛୁଁ, କେନ୍ ମାନେ ମିର୍ଚା ଖାଇସନ୍, କେନ୍ ମାନେ, ଟେଷ୍ଟ ଅନୁସାରେ ଆମେ ମିର୍ଚା ଦେମା। ହେନ୍ତା ନାଇଁ ଯେ ଯାହା ପାରି ତାହା ମିର୍ଚା ରୁକି ନେମା, ନାଇଁ ତ। ଟେଷ୍ଟ ଅନୁସାରେ ଚାମଚି ଦେମା କି ଅଧା ଚାମଚ ଦେମା, କିଛି ବି ଦେମା, ହେଲା। ତ ମେଜରମେଣ୍ଟ ତ ଦରକାର ହେ ନି ସବୁର। ଜହଟେ ରାନ୍ଧୁଛୁ ସେ ଅନୁସାରେ ଆମେ ଦେମା ହଲ୍ଦି। କମ୍ ରାନ୍ଧୁଛୁ, କମ୍ ଅନୁସାରେ ଆମେ ହଲ୍ଦି ଦେମା, ସେଥିର୍ଲାଗି ମେଜରମେଣ୍ଟ ଦରକାର ହଉଛି। ତ ଆମେ ଇହାନି ବିରିୟାନୀ ବନଉଛୁ, ଫେମସ୍ ହେଇଗଲାନ ବିରିୟାନୀ ସମକିର, ମୋର ବି ଫେଭରାଇଟ୍ ହେ। ତ ବିରିୟାନୀ ଯେତେବେଲେ ରାନ୍ଧୁଛୁ, ତ ଚାଉଲ ଅନୁସାରେ ଆମେ ପେନ୍ ତାର ଡବଲ ଦେସୁଁ। ତ ମେଜରମେଣ୍ଟ ଦରକାର ହଉଛି କି ନି? ଯଦି କମ୍ ଦେମା ବେଲେ କେନ୍ତା ହେବା? ଚାଉଲ ମାନେ ଭଲସେ ଫୁଲି ନାଇଁ ପାରନ୍। ଜହ ଦେଇ ଦେମା ବେଲେ କେନ୍ତା ହେବା? ଗିଲା ହେଇଯିବା, ମାନେ ଚାଉଲ ମାନେ ପୁରା ଗେଦୋ ଗେଦୋ ହେଇଯିବେ, ଖାଇବାର୍ ଲାଗି ଟେଷ୍ଟ ନାଇଁ ଲାଗେ। ତ ମେଜରମେଣ୍ଟ ଦରକାର କି ନି? ସବୁର ଲାଗି କାଣା ଦରକାର? ରେସିପି ଆମେ ଯେତେବେଲେ ରାନ୍ଧୁଛୁ, ଆମକୁ ମେଜରମେଣ୍ଟ ଦରକାର ହଉଛି, ଠିକ ଅଛି? ଟ୍ରାଭେଲ, ଯେତେବେଲେ ଆମେ ଯାତ୍ରା କରୁଛୁ, କେନ୍କି ଆମେ ଯାଉଛୁ, ପହିଲା ଆମେ ବାଇକରେ ଯାଉଛୁ, ବାଇକରେ ଯାଉଛୁ ତ ତାର ସ୍ପିଡ ଆମେ ମେଜରମେଣ୍ଟ କରୁଛୁ, 40ରେ ଯାଉଛୁ କି 60ରେ ଯାଉଛୁ, ସେଟା ମ୍ୟାଥମେଟିକ୍ସ ହେ କି ନି? କେତେ କିଲୋମିଟର ଯାଉଛୁ, କେତେ ହେଲା, ଟୋଟାଲ କେତେ ପଡ଼ଲା, ଟ୍ରାଭେଲ କରୁଛୁ, ହେଲା। ତ ଇନକେ ଗୁଟେ ସ୍କୁଲନୁ ତୁମେ ଘରୁ ସ୍କୁଲକେ ଗଲ କେତେ କିଲୋମିଟର, ସ୍କୁଲନୁ ଫେର୍ ଘରକେ ଏଲ, ଟୋଟାଲକେ ଆଡ୍ କରବ ତ ଡେଲି ତୁମେ କେତେ କିଲୋମିଟର ସ୍କୁଲନୁ ଘର ହଉଛ, ସେଟା ଆଡ୍ କରବ, ତ ସେଟା ମ୍ୟାଥମେଟିକ୍ସ ହେ, ହେଲା। ଦେଖ, mathematics help us calculate the speed, speed calculate କରୁଛେ, ହେଲା, at which we drive so that we reach our destination. ଆମର ଲକ୍ଷ୍ୟ ସ୍ଥାନରେ ପହଞ୍ଚିବାର ଲାଗି ଆମକୁ ଆମର ସ୍ପିଡ ମେଜରମେଣ୍ଟ ବହୁତ ଜରୁରୀ ହେ। On time by using the distance and time it will take to get there. ହେଲା, ଟାଇମ ବି ନେସି ଆମର, ଟାଇମ ଓ ଡିଷ୍ଟାନ୍ସ, ଦୂରତା, କେତେ ଦୂରତା, ତ କେତେ ସ୍ପିଡରେ ଗଲେ ତୁମକୁ ଗୁଟେ ଜାଗାକେ ଜଲଦି ଯିବାର ଅଛି, ତ କେତେ ସ୍ପିଡରେ ଗଲେ ତୁମେ ଜଲଦି ପହଞ୍ଚିବ, କେତେ ସ୍ପିଡରେ ତୁମେ ଏବ, ହେଲା, କେତେ ଦୂରତାକେ ଯାଉଛ, ସେ ଦୁରିଆ କେତେ କିଲୋମିଟର ହେ, ସେଟା ସବୁ କାଣେ? ମ୍ୟାଥମେଟିକ୍ସ ତ ହେ, ହେଲା। ସ୍ପୋର୍ଟସ ବେଲେ ଆମର ଗେମ୍, ଯେନ୍ ସ୍ପୋର୍ଟସ ମାନେ ଅଛି ଆମର ଗେମ୍ ମାନେ। Math can help rank team and players based on their average scores, win loss record. ଯେନ୍ତା କି କ୍ରିକେଟ, ଇହାନି ଆଇପିଏଲ ହେଇଛି, ଜଷ୍ଟ ସରିଛି ଆଇପିଏଲ। ଯେନ୍ ମାନେ କ୍ରିକେଟ ଲଭର୍ସ ସେମାନେ ଏକା ଜାନବ। ତ ମୋର ହେତ୍କି ଆଇଡିଆ ନାଇନ, ବାକି ଗୁଟେ ଟିମରେ କେତେ ଜଣ ଖେଳାଳି ଥିସନ୍ କ୍ରିକେଟରେ? 11 ଜଣ ଯାଏସନ୍। ତାପରେ କାଣା କାଣା ରନ୍ ଫନ୍ ଇ ସବୁ ଜିନିଷ ମୁଇଁ ନି ଜାନେ ବଲେ ତ, ବାକି ସବୁ କାଲକୁଲେଟ ହଉଥିସି କି ନି କହ? କେନ୍ ଟିମ୍ କେତେ ରନ୍ କଲା, କେତେ ଓଭରରେ କେତେ ରନ୍ ଦରକାର, କାଣା କାଣା ସବୁ କାଲକୁଲେସନ ହେ। ତ ସ୍ପୋର୍ଟସରେ ବି କାଲକୁଲେସନ ହଉଛେ। ତ ତମର ଇହାନି ଅଛେ ସ୍କିପିଂ। ସ୍କିପିଂ ସ୍ପୋର୍ଟସ ହଉଛେ, ଦୁଇଟା ଟିମ୍, ଦୁଇ ଜଣ ଅଛନ୍, ସ୍କିପିଂ କରୁଛନ୍, ତ କିଏ କେତେ ଟାଇମ ସ୍କିପିଂ କରି ପାରଲା, ତ ସେଟା କାଣା ହେସି? ଆମର ଟାଇମ ଷ୍ଟପ୍ ୱାଚରେ ରେକର୍ଡ ହେସି, ହେଲା। ତ ସେଟା କାଣା କାଲକୁଲେସନ କରାହଉଛି କି ଏତେ ସେକେଣ୍ଡରେ ସାରିଲା, କଲା, ଇ ଏତେ ସେକେଣ୍ଡ ଯେ କଲା, ଇ ଏତେ ସେକେଣ୍ଡରେ ଥକି ଗଲା। ତ ଇ ସବୁ ମେଜରମେଣ୍ଟ ଆମର ସ୍ପୋର୍ଟସରେ ବି ଦରକାର। ଜାଭଲିନ ଥ୍ରୋ, ନୀରଜ ଚୋପ୍ରାକେ ଚିହ୍ନିଥିବ ସବେ, ତ କେତେ ଦୁରିଆକେ ଫିଗଲା ସେଟା କାଲକୁଲେଟ ହେସି। ଦୁଇ ଚାରି ଜଣ ଅଛନ୍, ତୁମେ ଜାଭଲିନ ଥ୍ରୋ କରୁଛ, ତ ସେ ଜାଭଲିନ ଯେନ୍ ଫିକୁଛ, ଜାଭଲିନ ଥ୍ରୋ ବେଲେ କାଣା? ଜାଭଲିନ ବେଲେ ସେ ବାଡ଼ି ଯେନ୍ ଫିକୁଛ ତୁମେ, ଥ୍ରୋ କରୁଛ, ତ କେତେ ଦୁରିଆ ପଡଲା, ତ ସେଟାକେ ମାପା ଯାଏସି, ମେଜରମେଣ୍ଟ କରାଯାଏସି ସେ ଦୂରତାକେ, ଡିଷ୍ଟାନ୍ସକେ। ତ ସେଟା କାଣା ହଉଛି? ମ୍ୟାଥମେଟିକ୍ସ ୟୁଜ ହଉଛି। ତ ଯିଏ ଯେତେ ଦୁରିଆ ଫିକି ପାରଲା ସେ ପହେଲା ହେଲା, ଫାର୍ଷ୍ଟ ହେଲା, ଜାନିଛ ତ? ତ ଇ ସ୍ପୋର୍ଟସରେ ବି ଆମର କାଣା ହଉଛି? ମ୍ୟାଥମେଟିକ୍ସର ୟୁଜ ହଉଛି ତାର ମାନେ, ହେଲା। ସବୁ ସ୍ପୋର୍ଟସରେ ମ୍ୟାଥମେଟିକ୍ସର ୟୁଜ ହେବା। ସବୁ ୱେଟ ଲିଫ୍ଟିଂ, ଯେନ୍ ସେ ଗୋଲ ଗୋଲଟା ଉଠାସନ୍, ହେଟା କାଁ ବସନ୍? ୱେଟ ଲିଫ୍ଟିଂ, ହେଲା। ତ କେତେ କେଜିର, 75 କେଜି ଅଛେ, 100 ଉପରେ ବି ଅଛେ, ତ ସେଟା ମାନେ ଯେନ୍ ଓଜନ, ଯେ ଯେତେ ଅଧିକା ଓଜନ ଉଠେଇ ପାରଲା ସେ ଫାର୍ଷ୍ଟ ହେଲା। ତ ଇ ଏତ୍କି କେଜିରେ ଆଉଟ୍ ହେଇଗଲା କି ନାଇଁ କରି ପାରଲା କି ଆଗକେ ଗଲା। ଗୁଟେ ପରେ ଗୁଟେ, ଗୁଟେ କେତେଟା ଥିସି, ତିନ୍ ଥର ଖେଲସନ୍ ମେତା ଲାଗୁଛି। ତ ଫାର୍ଷ୍ଟ ଷ୍ଟେଜରେ ଖେଲବେ, ତାପରେ 2 ନମ୍ବର ଷ୍ଟେଜ ହେସି, ତାପରେ ତାନୁ ଟିକେ ଅଧିକା ଉଞ୍ଚାବେ 3 ନମ୍ବରରେ, ତାପରେ ଫେର୍ ଆଉ ଟିକେ ଅଧିକା ଉଞ୍ଚାବେ। ତ ହେନ୍ତା କରି କରି ସେଟା ମେଜରମେଣ୍ଟ ହେ, କିଏ କେତେ ଲିଫ୍ଟିଂରେ 67 କେଜିରେ ଫାର୍ଷ୍ଟ ହେଲା, ତ ମେଜରମେଣ୍ଟ ହଉଛି ସେଟା, ୱେଟ ଲିଫ୍ଟିଂ ହେଲା। ତାପରେ ଏଇଟା ସ୍ପୋର୍ଟସ ଗଲା, ହେଲା। ତ ୱିନ୍ କେତେରେ ତୁମେ ଜିତଲ ସେ ଆର ଟିମ୍ ନୁ କାଲକୁଲେଟ କରାହଉଛି, ଏତ୍କିଟା ଓଭରରେ ମାନେ ଜିତିଗଲେ, ଏତ୍କି ରନରେ ମାନେ ଜିତିଗଲେ, ଠିକ ଅଛି। ତ କେତେରେ ଲସ୍ ହେଇଗଲ, ହାରିଗଲ, ସେ ସ୍କୋର ଆମର ମ୍ୟାଥମେଟିକ୍ସ ହେ। ତାପରେ ବ୍ୟାଙ୍କିଂ। ବ୍ୟାଙ୍କିଂ ତ ଇମ୍ପୋର୍ଟାଣ୍ଟ ହେ। ଆମେ ଆମର ଡେଲି ଲାଇଫରେ ମନିକେ ମ୍ୟାନେଜ କରବାର ଲାଗି, ପଇସାକେ ମ୍ୟାନେଜ କରବାର ଲାଗି ମ୍ୟାଥମେଟିକ୍ସ ଦରକାର। ଗୁଟେ ଘରଟେ ଅଛେ, ଦେଖ, ଘରର ଖର୍ଚ୍ଚା ଚଲବା, ମାସରେ ଆମେ କେତେ କାଣା କର୍ମା, ସବୁର ଗୁଟେ ମ୍ୟାଥମେଟିକ୍ସ କାଲକୁଲେସନଟେ ଦରକାର। ଆମେ ଯେତେ ରୋଜଗାର କରୁଛୁଁ, ସେ ଅନୁସାରେ ଆମେ ଚଲମା। ତ ଆମର ଗୁଟେ ସେ ମ୍ୟାଥମେଟିକ୍ସର କାଲକୁଲେସନ ଅଛେ। ବ୍ୟାଙ୍କିଂ ଅଛେ, ଦେଖ ଆମର, simple mathematics is used when managing money. ମନିକେ ମ୍ୟାନେଜମେଣ୍ଟ କରବାର ଲାଗି, ମନେକର ଆମର ଗୁଟେ ରୋଜଗାର 10,000 ଟଙ୍କାରେ, 10,000ରେ ଆମେ କେନ୍ତା କରି ଆମର ସବୁକେ ଗୁଟେ ମାସର ଖର୍ଚ୍ଚାଟେ ମ୍ୟାନେଜ କର୍ମା ଯେ, ସେ ଅନୁସାରେ ଆମେ କାଲକୁଲେଟ କରି କରି ଚଲୁଛୁଁ, ନାଇଁ କି ଯାହା ପାଇଲି ତାହା କରି ନଉଛୁ ଖର୍ଚ୍ଚା ବର୍ଚ୍ଚା, ହେନ୍ତା ତ ନାଇଁ କରବାନି। ଆମର ଯେତେ ଆୟ ଅଛି, ଆମେ ସେ ଅନୁସାରେ ଆମର ବ୍ୟୟ କରୁଛୁଁ। ତ ଗୁଟେ କାଲକୁଲେସନ କରୁଛୁଁ, ଠିକ୍ ଅଛି? ସଚ୍ ଏଜ୍ ସେଭିଂ, କିଛି ପଇସା ଆମେ ସେଭିଂ ବି କରୁଛୁଁ, ସ୍ପେଣ୍ଡିଂ ବେଲେ ଖର୍ଚ୍ଚ କରୁଛୁଁ, କାଲକୁଲେଟିଂ ଇଣ୍ଟରେଷ୍ଟ, ଇଣ୍ଟରେଷ୍ଟ କାଲକୁଲେଟ କରୁଛୁଁ ଆମେ ସେ ପଇସାରେ। ବ୍ୟାଙ୍କିଂ ବେଲେ କାଣା? ବ୍ୟାଙ୍କରେ ଖାଲି ନି, ପଇସା ଯେନୁ ରହୁଛେ ତାର ମାନେ ହେଲା। ଆମର ଯେନ୍ତା ହେଲା ଇକୋନୋମି ବଜେଟ, ବଜେଟ ବନୁଛେ ଯେନ୍ ଆମର ପାର୍ଲାମେଣ୍ଟରେ ଯେନ୍ ବଜେଟ ବନସି, ସେଟା ବି ଗୁଟେ ମ୍ୟାଥମେଟିକ୍ସ କାଲକୁଲେସନ ହଉଛି କି ଇନକେ ଏତ୍କି କରୋଡ଼ ଟଙ୍କା ଦିଆଯିବା, ଇତାର କନଷ୍ଟ୍ରକ୍ସନ କରାଯିବା, ଇ ବ୍ରିଜ ବନାଯିବା, ଇ ଡ୍ୟାମର ସେଟା କାଣା ହେଲାନ, ସେଟା କାଣା କାଣା କରାଯିବା। ତ ଇ ସବୁ ଜିନିଷର ଲାଗି କାଣା ହଉଛି ଆମର? ଦେଖ, ସମଲେଇ ମନ୍ଦିର ଏତେ ବଢ଼ିଆ ହେଇଯାଇଛେ, କାଣା ସାଜ୍ ସଜେଇ ହେଇଛେ କେଁ? ସେଥିର ବଜେଟ କେନ୍ ବନିଛେ? ପାର୍ଲାମେଣ୍ଟରେ। ଆମର ପାର୍ଲାମେଣ୍ଟରେ ବଜେଟ ହେଲା, ବଜେଟକେ ପାସ୍ କରାଗଲା କି ଏତ୍କି ପଇସା ଟଙ୍କା ଦିଆ ହେଇଯିବା, ଏତେ କୋଟି ଟଙ୍କା। ତ ହେଟା କାଣା ଲାଖେ 2 ଲାଖରେ ବନି ଯାଇଥିବା କି? କୋଟି ଟଙ୍କା ଲାଗିଛେ, ଏତ୍କି ଖର୍ଚ୍ଚା ହେଇଛେ। ତ ସେ ବଜେଟ କାଣା ଆମର? ମ୍ୟାଥମେଟିକ୍ସ ହେ, ଠିକ୍ ଅଛି, ବୁଝି ହଉଛି? ତ ମ୍ୟାଥମେଟିକ୍ସ ଆମର ସକାଲୁ ଉଠବ କି ଶୁଇବାର ଯାକ ସବୁ ମ୍ୟାଥମେଟିକ୍ସ ହେ, ଯେନ୍କି ଯ ମ୍ୟାଥମେଟିକ୍ସ ହେ, ବୁଝି ହଉଛ? Mathematics is everywhere, କହବାରଟା ଭୁଲ ନାଇଁ ହୁଏ, ମ୍ୟାଥମେଟିକ୍ସ ସବୁ ଜାଗାରେ ଅଛି। ତ ଏଇଟା ଆମର 1 ନମ୍ବରର କ୍ୱେଶ୍ଚନ ହେ। ଭଲସେ ସ୍କ୍ରିନଶଟ ମାରି ନେଇଯିବ, ଲେଖବ, ପଢ଼ବ, ବୁଝି ନାଇଁ ହେଲେ କମେଣ୍ଟ କରବ। ତ ଆମେ ନେକ୍ସଟ କ୍ୱେଶ୍ଚନ ଯିମା, କାଣା ଅଛି ତାର, ଠିକ୍ ଅଛି? ତ ସେକେଣ୍ଡ କ୍ୱେଶ୍ଚନ ଏଇଟା ଆନ୍ସର ଅଛି, ଯେନ୍ ଫିଗର ଇଟ୍ ଆଉଟ୍ ପହଲା ଦିଆ ହେଇଛେ। ତ ପହଲାଟା ଆମେ କରିଥିନା, ସେକେଣ୍ଡ କ୍ୱେଶ୍ଚନ କହିଛେ, how has mathematics helped propel humanity forward? You might think of examples involving carrying out scientific experiment, running our economy and democracy, building bridges, houses, or other complex structures, making TVs, mobile phones, computers, bicycles, trains, car, planes, calendar, clock, etc. ତ ଆମେ ଇନୁ କିଛିଟା ଏକ୍ସାମ୍ପଲ ନେଇଛେ। ଦେଖ, mathematics has helped propel humanity. Propel ବେଲେ କାଣା? ଆଗକେ ଚାଲୁ ରଖବାରଟା। ପ୍ରପେଲ ବେଲେ କାଣା? ଆଗକେ ଚାଲୁ ରଖବାରଟା। ଆମର ଯେନ୍ ଫରୱାର୍ଡ ହ୍ୟୁମାନିଟି, ଆମର ଡେଲି ଲାଇଫରେ ଆମେ ଚଲୁଛୁଁ। ତ କାଣା? ବିଲ୍ଡିଂ ଷ୍ଟ୍ରକ୍ଚର, ବିଲ୍ଡିଂ ବେଲେ ଗୁଟେ ଘର କିମ୍ବା ଆଉ କିଛି ବିଲ୍ଡିଂ ହେଲା। ବିଲ୍ଡିଂଟେ ଯେତେବେଲେ ଆମେ କୋଠା ଘରଟେ ଷ୍ଟ୍ରକ୍ଚର କରୁଛୁଁ, ଆମକୁ ସେନୁ ମେଜରମେଣ୍ଟ ତ ଦରକାର ହେବା। ତ engineers use math to design and construct buildings, bridges, ହେଲା। ସେମାନେ ପହିଲା କାଣା କରସନ୍? ତାର ଡିଜାଇନକେ କନଷ୍ଟ୍ରକ୍ଟ କରସନ୍। ତ କେନୁ କେତେ ଡିଷ୍ଟାନ୍ସ ଦରକାର, କେନୁ କେତେ କାଣା ଦରକାର, ସବୁର ମେଜରମେଣ୍ଟ ହେସି। ଗୁଟେ ବିଲ୍ଡିଂଟେ କନଷ୍ଟ୍ରକ୍ଟ କରୁଛ, ତାର ମେଜରମେଣ୍ଟ ତ ଦରକାର ହେବାନି, ସାଧା ହିସାବେ ତ କିଛି ଗୁଟେ ନାଇଁ ବନିଯାଏ। ତ ଇଞ୍ଜିନିୟର୍ସ ପହିଲା କାଣା କରସନ୍? ଡିଜାଇନ କରସନ୍ ବିଲ୍ଡିଂ, ବ୍ରିଜେସ୍ ବି। ପହିଲା ବହୁତ କାଲକୁଲେସନ ଚଲସି କି କେନୁ କାଣା କେନ୍ତା ହେବା। ତାପରେ ଓ କିଛି ବି ବନାଲେ ଆମକୁ ସବୁରେ କାଣା ହେସି, ଆମେ ଯଦି ଗୁଟେ କାଲକୁଲେସନ ୱେରେ ନାଇଁ କର୍ମା ଗୁଟେ ଜିନିଷଟେ, ତ ସେ ବ୍ରିଜ ଗୁଟେ ବନାନା ଧର, କିଛି କାଲକୁଲେସନ ଆମର ନାଇନ, ଆମେ ଯେନ୍ତା ପାରଲା ସେନ୍ତା ବନେଇ ନେଇଛୁ, ତ ସେ ବ୍ରିଜ କାଣା ହେବା? ଧସକିବାର ଚାନ୍ସେସ୍ ଥିବା, ୱିକ୍ ବ୍ରିଜଟେ ବନବା। ଯଦି ଆମର ମେଜରମେଣ୍ଟ ଷ୍ଟ୍ରଙ୍ଗ ନି ରହେଲା, ଆମର କାଲକୁଲେସନ ଷ୍ଟ୍ରଙ୍ଗ ନି ରହେଲା, ତ ଆମେ ସେ ଜାଗାରେ ଗୁଟେ ୱିକ୍ ବ୍ରିଜଟେ ବନବା। ଏତ୍କି ଏତ୍କି ବସ୍ତା ଆମକୁ ଇଟା ସିମେଣ୍ଟ ଦରକାର କି ଛଡ଼ ଦରକାର, ପ୍ରପର ଯଦି ଆମେ ମେଜରମେଣ୍ଟ ହିସାବେ ଗୁଟେ ବ୍ରିଜଟେ ନାଇଁ ମେକ୍ କଲା, ତିଆରି କଲା, ତ କାଣା ହେବା? ସେ ବ୍ରିଜ ଜଲଦି ଖରାପ ହେବା। କିମ୍ବା ଘର ଗୁଟେ ବନଉଛୁ ତ ମେଜରମେଣ୍ଟ ଯେନ୍ତା କି ଆଗ ଘର କେନ୍ତା ବନୁଥିଲା ଜାନିଥିବ, ସେ ରସି ଗୁଟେ ବାନ୍ଧି କରି ଇଟା ଗୁଟେ ଝୁଲଉଥିଲେ, ସେନା କରି ମେଜରମେଣ୍ଟ କରୁଥିଲେ। ତ ଇହାନ ତ ଇଞ୍ଜିନିୟର ମାନେ ସବୁ ପ୍ଲାନ୍ କରୁଛନ୍, ଇଞ୍ଜିନିୟର ମାନେ ଡିଜାଇନ କରୁଛନ୍, ପହିଲା ତାନେ ନ ତ ସେନ୍ତା କରି ବି ସେଟା କାଣା ହଉଥିଲା? ମେଜରମେଣ୍ଟ କରା ହଉଥିଲା। ତ ଇନୁ ଏତ୍କି ଗୁଟେ ରୁମଟେ ବନୁଛି, ତାର ମେଜରମେଣ୍ଟ କରାଯାଉଥିଲା, ଠିକ୍ ଅଛି? ତ ବିଲ୍ଡିଂ ଷ୍ଟ୍ରକ୍ଚର, ବିଲ୍ଡିଂ କନଷ୍ଟ୍ରକ୍ଟ କରବାର୍ ଲାଗି ଆମର କାଣା ହେସି? ମେଜରମେଣ୍ଟ ଦରକାର। ଟେକ୍ନୋଲୋଜି ଡେଭଲପମେଣ୍ଟ ହେଲା, ଆମର ଟେକ୍ନୋଲୋଜିକେ ଡେଭଲପମେଣ୍ଟ କରବାର୍ ଲାଗି creating and improving technology like computer, mobile phone, ଇହାନେ ଜାନିଛ କମ୍ପ୍ୟୁଟର, ଇହାନେ ତ ମୋବାଇଲର ଜମାନା ହେଲା, କମ୍ପ୍ୟୁଟରର ଜମାନା ହେଲା। କମ୍ପ୍ୟୁଟର, ମୋବାଇଲ ଫୋନ, ଟିଭି, ଇ ସବୁ ଆମର ଟେକ୍ନୋଲୋଜି ଡେଭଲପର ଲାଗି ଆମକୁ କାଣା ଦରକାର ହେ? ମ୍ୟାଥମେଟିକ୍ସ ଏକା ଦରକାର ହେ, ହେଲା। ବିନା ମେଜରମେଣ୍ଟର କିଛି ଜିନିଷ ଆମେ ନାଇଁ ବନେଇ ପାରେ। ତାପରେ ସାଇଣ୍ଟିଫିକ ରିସର୍ଚ୍ଚ, ଯେନ୍ତା କି ସାଇଣ୍ଟିଷ୍ଟ ମାନକୁ ଏକ୍ସପେରିମେଣ୍ଟ କଲା ବେଲକେ କେମିକାଲ ରିଏକ୍ସନ ଗୁଟେ ବନା ଯାଉଛି, ତ କେନ୍ କେମିକାଲ କେତେ ମାତ୍ରାରେ ଆମେ ଯଦି ଆଡ୍ କର୍ମା, ତ କେନ୍ ରିଏକ୍ସନ ପାଏମା। ତ ଏନ୍ତା ନି କି ଏତ୍କି ଏତ୍କି କେମିକାଲ ପୁରା ଏତ୍କି ml ର, ଏତ୍କି ml ର ସେଟା ରୁକି ନେଲା, ଆଡ୍ କରିନେଲା, ସେନ୍ତା ନାଇଁ ହେଇପାରେ। କେମିକାଲ ଆମେ ଗୁଟେ ଏକ୍ସପେରିମେଣ୍ଟ କରୁଛୁ ବୋଲେ ତାହାକେ ମେଜରମେଣ୍ଟ ଦରକାର ହେସି, ଠିକ୍ ଅଛେ? Analyze data and make prediction. ଇହାନି କାଣା କରୁଛନ୍? ପ୍ରେଡିକ୍ସନ, ଯେନ୍ତା କି ଆମର ଲଘୁଚାପ ଆସୁଛି, ଗୁଟେ ପ୍ରେଡିକ୍ସନ ହେ। ସାଇଣ୍ଟିଷ୍ଟ ମାନେ ପହେଲାନୁ ମେଜରମେଣ୍ଟ ଲଗେଇ ନଉଛନ୍ କି ଏତ୍କି ବେଲେ, ଏତ୍କି ଟାଇମରେ କାଣା ଆସବାର ଅଛି, ଲଘୁଚାପ ହେବା, ଇନୁ ଫ୍ଲଡ ଆସବା ଇନୁ। ତ ଆମକୁ ପ୍ରେଡିକ୍ସନ ବେଲେ କାଣା? ଭବିଷ୍ୟତର କଥା କହେବାରଟେ, ଠିକ୍ ଅଛି? ତ ସେ ଆମକୁ ସାଇଣ୍ଟିଫିକ ରିସର୍ଚ୍ଚ ବାଲେ କାଣା କରୁଛନ୍, ଟିମ୍ ବାଲେ ଆଘନୁ ସବୁ ପ୍ରେଡିକ୍ଟ କରିନଉଛନ୍, ମେଜରମେଣ୍ଟ କରିନଉଛନ୍ କି ଏତ୍କି ଘଣ୍ଟା ଭିତରେ, ଟାଇମ୍ ବି ଆମକୁ ପୁରା ବତା ଦିଆଯାଉଛି କି ଏତ୍କି ଘଣ୍ଟା ଭିତରେ ଇନୁ ଇନକେ ଫ୍ଲଡ୍ ଆସବା କି ଇନୁ ବର୍ଷା ହେବା, ଲଘୁଚାପର ସମ୍ଭାବନା ଅଛି। କେନ୍ତା କରି ଜାନୁଛନ୍? ସବୁ ହଉଛି କାଲକୁଲେସନ। ଠିକ୍ ଅଛେ, ପ୍ରେଡିକ୍ଟ କରୁଛନ୍ ଆମକୁ। ରନିଂ ଇକୋନୋମି, ଆମର ଆର୍ଥିକ ବ୍ୟବସ୍ଥା, ଯେନ୍ତା କି ମ୍ୟାଥମେଟିକ୍ସ, ବ୍ୟାଙ୍କିଂ ସିଷ୍ଟମ, ଟିକେ ଆଗରୁ କହିଛେ, ମେକିଂ ବଜେଟ, ବଜେଟ ବନବାରଟା। ତ this is how it help running economy, ହେଲା। ରନିଂ ଆମର ଇକୋନୋମି, ଅର୍ଥ ବ୍ୟବସ୍ଥା କେନ୍ତା କରି ଷ୍ଟ୍ରଙ୍ଗ ହେବା, ସେଥିଲାଗି ଆମକୁ କାଲକୁଲେସନର ଜରୁରତ ହଉଛେ। ଆମେ ବଜେଟ କେନ୍ତା କରି ବନଉଛୁଁ, ଇହାନ୍ ଟିକେ ଆମେ ସେ ସମଲେଇ ମନ୍ଦିରର ଏକ୍ଜାମ୍ପଲ ଦଉଥିଲି। ତ ଏଇଟା ଏଇ ଜିନିଷ ହେ। ସ୍ପେସ୍ ଏକ୍ସପ୍ଲୋରେସନ, ସ୍ପେସ୍ ଯେନ୍ ସ୍ୟାଟେଲାଇଟ ମାନେ, ସ୍ପେସ୍ ବେଲେ କାଣା, ମହାକାଶକେ ଆମେ ଯେନ୍ ଛାଡୁଛୁଁ, ଆମର କମ୍ୟୁନିକେସନ ସିଷ୍ଟମକେ ଆମେ ଷ୍ଟ୍ରଙ୍ଗ କରୁଛୁଁ। ଇହାନ୍ ଯେନ୍ ଫୋନରେ ଆମେ କଥାବାର୍ତ୍ତା ଲାଗୁଛୁଁ, ଟିଭି ଦେଖୁଛୁଁ, କାହାର ଜରିଆରେ ଆମେ ଦେଖୁଛୁଁ? ସ୍ୟାଟେଲାଇଟ। ଆମେ କାଣା ଲଞ୍ଚ କରୁଛୁଁ? ସ୍ୟାଟେଲାଇଟ। ଲେକିନ୍ ଆମେ ତାହାକେ ପ୍ରପର କାଲକୁଲେସନରେ ଆମେ ଭଲ୍ ଡିଜାଇନରେ ବନଉଛୁଁ, ତାପରେ ଆମେ କାଲକୁଲେସନ କରି କରି ତାହାକେ ଆମେ ପଠଉଛୁଁ, କେନ୍ ଜାଗାରେ ରହୁଛେ, କାଣା, ସବୁ ଆମର କାଣା କାଲକୁଲେସନ ହେ। ତ ଦେଖ, designing of a satellite required solving of complex mathematical problems, ହେଲା। ଗୁଟେ ସ୍ୟାଟେଲାଇଟକେ ଡିଜାଇନ କରବାର୍ ଲାଗି ଆମକୁ ବହୁତଟେ ମ୍ୟାଥମେଟିକାଲ ପ୍ରୋବ୍ଲେମକେ ସଲଭ କରି କରି ତାହାକେ ବନାବାର୍‌କେ ପଡ଼ସି। ବହୁତ ସିମ୍ପଲ ନାଇଁ ସେ ହେନ୍ତା ଗୁଟେ ସ୍ୟାଟେଲାଇଟଟେ ଆରାମରେ ଲଞ୍ଚ କରିନେବାର୍ ଲାଗି, ଯାହାର ଦ୍ୱାରା କି ଆମର ହେଲ୍ପ ହଉଛେ, ଆମେ ମନୁଷ୍ୟ ମାନେ ଭଲସେ ରହୁଛୁଁ, କମ୍ୟୁନିକେସନ ନେଟୱାର୍କ ଆମର ଷ୍ଟ୍ରଙ୍ଗ ହେଇପାରୁଛେ। କମ୍ୟୁନିକେସନ ହେଲେ ଆମର କଥାବାର୍ତ୍ତା, ଯେନ୍ତା କି ବାର୍ତ୍ତାଲାପ କରବାରଟା ହେଲା, ଟିଭି ହେଲା, ମୋବାଇଲ ଫୋନ ହେଲା, ଇ ସବୁ ଜିନିଷର ନେଟୱାର୍କ କାଣା ହଉଛେ, ଷ୍ଟ୍ରଙ୍ଗ ବନି ପାରୁଛେ। ତ ଏଇଟା ହଉଛେ ତାର ଏକ୍ଜାମ୍ପଲ ମାନେ ଆଉ ତାର ଆନ୍ସର। 2 ନମ୍ବର ଜାଣା କହେଲା, ଏଇଟା ତାର ଆନ୍ସର ହେ। ଆଉ ବି ତୁମେ ବହୁତ ପଏଣ୍ଟ ଏଡ୍ କରି ପାରବ, ବନେଇ ପାରବ। ତ ଆମର ପ୍ୟାଟର୍ନସ ଇନ୍ ମ୍ୟାଥମେଟିକ୍ସର ଫାର୍ଷ୍ଟ ଫିଗର ଇଟ୍ ଆଉଟ୍ କମ୍ପ୍ଲିଟ ହେଇଛେ। ତ ଆମେ ଏତ୍କି ପଢ଼ମା ଆଜି, ନେକ୍ସଟ ପାର୍ଟ ଆମେ ଫିର୍ ବନାମା, ଠିକ୍ ଅଛେ? ତ ଏଇଟା ମୁଇଁ ଯାହା ଇନୁ ସେକେଣ୍ଡ ନମ୍ବର କ୍ୱେଶ୍ଚନର ଆନ୍ସର ଲେଖିଛେଁ, ତ ଭଲସେ ସ୍କ୍ରିନଶଟ ମାରି ନବ, ଟିକେ ଭଲସେ ଦେଖବ, ଆଉ ଯେନ୍ଟା ଚିହ୍ନି ଚୁହ୍ନା ନାଇଁ ପାରବ ବେଲେ ବି କମେଣ୍ଟରେ କହବ, ଓ ସ୍କ୍ରିନଶଟଟା ମାରି ନିଅ ତୁମେ ଇନୁ।